ମା ବୈଷ୍ଣୋ ଦେବୀନୁ ଉତିରଲା ବେଲେ ଏନ୍ତା କାଣା ହେଲା ମୋର୍ ସାଙ୍ଗେ ଯେ ମୁଇଁ ଚାଲିକରି ଉତରି ନାଇଁ ପାରଲି, ଆଉ ମତେ ଘୋଡ଼ା ବସବାର୍ ପଡ଼ଲା। ଜୁହାର, ଜୟ ମା ସମଲେଇ, ବହୁତ ସାରା ସ୍ୱାଗତ ଆପଣମାନଙ୍କୁ ଆମର୍ ବୈଷ୍ଣୋ ଦେବୀର ଲାଷ୍ଟ ଭିଡିଓକେ। ଆପଣମାନେ ଆଗରୁ ମୋର୍ ସର୍ଟ ଭିଡିଓରେ ଆଉ ଲଙ୍ଗ ଭିଡିଓରେ ଦେଖି ସାରିଲେନ ଯେ ଆମେ କେନ୍ତା କରି ମାତାଙ୍କ ଦର୍ଶନ କଲୁ, କେନ୍ତା କରି ଭୈରବ ବାବା ଦର୍ଶନ କଲୁ, କେନ୍ତା କରି ଚଢ଼ିଥିଲୁ, କାଣା କାଣା ଜିନିଷ୍ ନେଇକରି ଯିବାର୍ ପଡ଼ବା, ଇ ସବୁ ଭିଡିଓଟା ମୁଇଁ ଡିଟେଲ୍ସ ବନେଇ ସାରିଲିନ। ସର୍ଟସରେ ବି ଅଛେ ଆଉ ଲଙ୍ଗରେ ବି ଅଛେ। ଆପଣମାନେ ଯଦି ନୁହେଁ ଦେଖନ୍, ଯାଇକରି ଦେଖି ଆସବେ। ତ ଆଜି ହଉଛେ ଲାଷ୍ଟ ଦିନ, ଯେନ୍ ଦିନ ଆମକୁ ଉତିରବାର୍ ଥିଲା ଆଉ କଟରାନୁ ଦିନେ ରହେବାର୍ ଥିଲା। ତ ଏଇଟା ଦେଖିପାରୁଛନ୍, ଆମେ ପୁରା ଅବସ୍ଥା ଆମର କିଛି ବି ନାଇନ, ଅବସ୍ଥା ପୁରା ଗଲାନ, ଆଉ ଚାଲବାର୍ ବି ଶକ୍ତି ନାଇଁ ଥାଇ ଆମର୍। ତ ଉତରିକିରି ଆସୁଛୁ ଆମେ ଏଇଟା। ଆଉ ଇ ଜାଗାନୁ କିନି ଖାନା ପିନା କରି ସାରିଲା ପରେ ଆମେ ଅର୍ଦ୍ଧକୁମାରୀ ଗଲୁ। ଆଉ ଅର୍ଦ୍ଧକୁମାରୀନୁ ନେକେ ମୋର୍ ଗୋଡ଼ ମାନେ ପୁରା କଟି କଟି ଯାଇଥିଲା, ଯେନ୍ତି ଲାଗି କିନି ମାନେ ମୁଇଁ ଚାଲି ଆଉ ନାଇଁ ପାରୁଥି, ଠିଆଡ଼ ବି ହେଇ ନାଇଁ ପାରୁଥି। ମୋର୍ ଗୋଡ଼ ମାନେ ସବୁ କଟି ଯାଇଥିଲା, ଯେହେତୁ ମୁଇଁ ନୂଆ ଜୁତା ନେଇକରି ଯାଇଥିଲି, ତ ମୋର୍ ଗୋଡ଼ କଟି ଯାଇଥିଲା। ଆଉ ତାରପରେ ନାନୀର ବି ସେହି ସେମ୍ ହାଲ ଥିଲା। ତ ସେ ଆମେ ରାତି ବି ରେଷ୍ଟ ନାଇଁ କରିଥାଇ, ତ ସେଟା ବି ହଇରାଣ ହେଲୁ। ସେଥିରେ ବୋଲିକିନି ଆମେ ଲାଷ୍ଟକେ ଅର୍ଦ୍ଧକୁମାରୀର ଆଗକେ ଟିକେ, ଆହୁରି ମାନେ ଆଗକେ ଥିଲା, ମାନେ 4-5 କିଲୋମିଟର ଥିଲା, ଆଉ ଆମେ ଘୋଡ଼ା ବସବାର୍ ଲାଗି ଏଇଟା କଲୁ। ତାପରେ ଘୋଡ଼ା ବସିକିରି ଆମେ ପଲେଇ ଆସିଲୁ। ଆଉ ଇତାର ପରେ କିନି ସୋନୁକେ ମୁଇଁ ମୋବାଇଲଟା ଦେଇ ନେଇଥିଲି, ବେଲେ ସୋନୁ ଇଟା ବ୍ଲଗିଂ କରିଛେ, ତାର ବ୍ଲଗିଂ ମାନେ ଆପଣମାନେ ଟିକେ ଶୁଣୁନ୍। ସୋନୁ, ତାର ବାପା ଆଉ ତାର ବଡ଼ ବାପା କରିକରି ମାନେ ଚାଲତେଲ୍ ଆସିଲେ, ଆଉ ବାକି ଆମେ ସମସ୍ତେ ଯେତ୍କି ଥିଲୁ କିନି ଘୋଡ଼ାରେ ନାହେଲେ ଗାଡ଼ିରେ ଆମେ ସମସ୍ତେ ଆସିଛୁଁ। ତ ସୋନୁ ବିଲକୁଲ ବି ନାଇଁ ବସେ ବେଲା, ମୁଇଁ ଜଣେକେ ତକଲିଫ ଦେଇକରି ନାଇଁ ଉତରେ ବେଲା। ତ ଗାଇସ୍, ଇଟା ମୁଇଁ ଇହାଦେ ଇନୁ ଅଛେଁ, ଇଟା ମୋର୍ ବଡ଼ ବାପା। ତ ମୋର୍ ମା ଘରେ ତ ବାହାରିଲେ କେତେବେଲୁ ଘୋଡ଼ାଥି ବସିକରି, ବେଲେ ଇହାଦେ ବାପା ମମି କରି, ବଡ଼ ବାପା କରି ଚାଲତେଲ୍ ଯାଉଛୁଁ। ବେଲେ ଦେଖମା ପହଞ୍ଚମା କେତେବେଲେ ଯେ। ତ ଇଟା ଇହାଦେ ଯଦି ଆପଣମାନଙ୍କୁ ଆମର ବୈଷ୍ଣୋ ଦେବୀ ଟୁର୍ଟା ଭଲ୍ ଲାଗଲା ବେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ ନିହାତି କରବେ। ଆଉ ସାଙ୍ଗମାନଙ୍କର ସାଙ୍ଗେ ଭିଡିଓକେ ଟିକେ ସେୟାର କରବାର ବିଲକୁଲ ବି ନା ଭୁଲବେ। ଯଦି ଟିକେ ବି ଆପଣମାନଙ୍କୁ ଆମର ଭିଡିଓଟା ଭଲ୍ ଲାଗିଛି, ପ୍ଲିଜ୍ ଲାଇକ୍ ଟେ ଆଉ କମେଣ୍ଟ କରବେ।